ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ସ୍ୱରାଷ୍ଟ୍ର ମନ୍ତ୍ରୀ ଅମିତ ଶାହାଙ୍କର ଅଧ୍ୟକ୍ଷତାଥି ଝାଡ଼ଖଣ୍ଡର ରାଞ୍ଚି ଠାନେ ଗଲାକାଲି ହେଇଥିବାର 27 ନମ୍ବର ପୂର୍ବାଞ୍ଚଲ ପରିଷଦ ବୈଠକଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସମୃଦ୍ଧ ଓଡ଼ିଶା ଗଠନ ଲାଗି କେନ୍ଦ୍ର ସରକାରଙ୍କ ସହଯୋଗ ମାଗିଛନ୍। ଏ ଅବସରେ ଶ୍ରୀ ମାଝୀ ଓଡ଼ିଶା ବିକାଶର ନକ୍ସା ଉପସ୍ଥାପନ କରବାର ସହିତ ବିକଶିତ ଭାରତ ଗଠନ ଲାଗି ପରିଷଦ କାମ କରବାର୍‌କେ ନିବେଦନ କରିଛନ୍। ସେନ୍ତା ଓଡ଼ିଶାନ ବ୍ୟାଙ୍କିଂ ସେବା ବ୍ୟାପକ ଅଭିବୃଦ୍ଧି କରବାର ଲାଗି ମୁଖ୍ୟମନ୍ତ୍ରୀ ପ୍ରସ୍ତାବ ଦେଇଛନ୍। ଆଏବା ବଛର ପୁରୀ ଠାନେ ପରିଷଦର ବୈଠକ କରବାର ଲାଗି ଭିଲ୍ ଶ୍ରୀ ମାଝୀ ପ୍ରସ୍ତାବ ରଖିଥିଲେ। ସ୍ୱରାଷ୍ଟ୍ରମନ୍ତ୍ରୀ ଶ୍ରୀ ଶାହା ପ୍ରସ୍ତାବକେ ଗ୍ରହଣ କରିଥିଲେ ବୋଲି ଗଲା ରାତି ଭୁବନେଶ୍ୱର ପହଞ୍ଚିଲା ଉତରୁ ମୁଖ୍ୟମନ୍ତ୍ରୀ ସୂଚନା ଭିଲ୍ ଦେଇଛନ୍। ଭାରତ ଗୌରବ ଯୋଜନା ଅଧୀନଥି ଆଏବା ମାସ 14 ତାରିଖନୁ ସ୍ୱର୍ଣ୍ଣିମ ଭାରତ ଯାତ୍ରା ପର୍ଯ୍ୟଟନ ଟ୍ରେନ୍‌ର ଶୁଭାରମ୍ଭ କରାଯିବା। ଇ ଟ୍ରେନ୍ ନୂଆଦିଲ୍ଲୀର ସଫଦରଜଙ୍ଗ ରେଲ ଷ୍ଟେସନନୁ ବାହାରବା। ନରାତ୍ ଆର୍ 10 ଦିନ ତକ୍ ଇ ଟ୍ରେନ୍ ସାରା ଦେଶେ ବୁଲିକରି ସ୍ୱାଧୀନତା ଆନ୍ଦୋଳନ ଆର୍ ସ୍ୱାଧୀନତା ସଂଗ୍ରାମୀମାନଙ୍କର ସଙ୍ଗେ ଜଡ଼ିତ ଐତିହାସିକ ଆର୍ ସାଂସ୍କୃତିକ ଜାଗାମାନକୁ ଯାଇକରି ସେ ସବୁକେ ସୁରତା କରବା। ଚାଷୀ ଋଣ ଦେବାର ଦିଗେ ସ୍ୱଚ୍ଛତା ରଖବାର୍‌କେ ସରକାର ପ୍ରତିବଦ୍ଧ ବୋଲି ସମବାୟ ମନ୍ତ୍ରୀ ପ୍ରଦୀପ ବଳସାମନ୍ତ କହିଛନ୍। ଭୁବନେଶ୍ୱର ଠାନେ ଗଲାକାଲି ସମବାୟ ଜରିଏ ଫସଲ ଋଣ ଦେବାର ଆର୍ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର କାର୍ଯ୍ୟକାରିତା ଉପରେ ହେଇଥିବାର ବୈଠକଥି ଯୋଗ ଦେଇକରି ମନ୍ତ୍ରୀ ଶ୍ରୀ ବଳସାମନ୍ତ ଇଟା କହିଛନ୍। ସେ କହିଛନ୍, ସରକାର ଚାଷ ଆର୍ ଚାଷୀମାନଙ୍କର ବିକାଶ ଲାଗି ସବୁବେଲେ କାମ କରୁଛନ୍। ଫସଲ ବୀମା ଯୋଜନାଥି ପଞ୍ଜୀକୃତ ଚାଷୀମାନକୁ ନୁକସାନ ବେଲକେ ତୁରତେ ବୀମା ସାହାଯ୍ୟ ଯୋଗେଇ ଦିଆଯିବା। ଇଦିଗେ ବୀମା କମ୍ପାନୀମାନେ ତତ୍ପର ରହିକରି ସହଯୋଗ କରବାର୍‌କେ ସମବାୟ ମନ୍ତ୍ରୀ ପରାମର୍ଶ ଦେଇଛନ୍। ରାଜ୍ୟର ଖାଦ୍ୟ ସୁରକ୍ଷା ହିତାଧିକାରୀମାନକୁ ଇ ମାସ ଗହମ ଯୋଗେଇ ଦିଆଯିବା ବୋଲିକରି ଖାଦ୍ୟ ଯୋଗାଣ ଆର୍ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ସେ କହିଛନ୍, ପହେଲା ଖେପେ କେନ୍ଦ୍ର ସରକାର ପଠେଇଥିବାର ଗହମ ବଣ୍ଟାଯିବା। ଇହାଦେ ଯେତ୍‌କି ଗହମ ମହଜୁଦ ଅଛେ, ବାଣ୍ଟବାର ଲାଗି ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦିଆଯାଇଛି। ଆଗକେ କେନ୍ଦ୍ରନୁ ଗହମ ଆଏଲେ ସେଟା ଭିଲ୍ ବଣ୍ଟାଯିବା ବୋଲିକରି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ପୁରୀ ରଥଯାତ୍ରା ଦଲା ଚକଟା ଘଟଣାର ତଦନ୍ତ କରୁଥିବାର ଉନ୍ନୟନ କମିଶନର ଅନୁର ଗର୍ଗ ଗଲାକାଲି 2 ଦିନିଆ ସାକ୍ଷ୍ୟ ଆର୍ ତଥ୍ୟ ଗ୍ରହଣ ଅଭିଯାନ ଶେଷ କରିଛନ୍। ଗଲା 9 ତାରିଖ ବୁଧବାର ଦିନ ଭୁବନେଶ୍ୱର ରାଜ୍ୟ ଅତିଥି ଭବନ ଠାନେ 17 ଜଣକରନୁ ସାକ୍ଷ୍ୟ ଗ୍ରହଣ କରିଥିଲା ବେଲକେ ଗଲାକାଲି ପୁରୀ ସ୍ୱତନ୍ତ୍ର ସର୍କିଟ ହାଉସ ଠାନେ ଭିଲ୍ 48 ଜଣକରନୁ ସାକ୍ଷ୍ୟ ଗ୍ରହଣ କରିଛନ୍। ସବୁ ସାକ୍ଷୀମାନଙ୍କର ଠାନୁ ଘଟଣା ବାବଦ ବୟାନ ରେକର୍ଡ କରାଯାଇଛି ଆର୍ ତଦନ୍ତ ଚାଲିଛେ ବୋଲି ଶ୍ରୀମତୀ ଗର୍ଗ କହିଛନ୍। ଆଏଜ୍ ବିଶ୍ୱ ଜନସଂଖ୍ୟା ଦିବସ। ଲୋକସଂଖ୍ୟା ବଢ଼ୁଥିବାର ସମସ୍ୟା ଆର୍ ଲୋକସଂଖ୍ୟା ବଢ଼ବାରଟାକେ ଆୟତ୍ତ କରବାର ବାବଦେ ଲୋକକୁ ସଚେତନ କରବାର ଲାଗି ଇ ଦିବସ ପାଲନ କରାଯାଉଛେ। ଇ ବାବଦେ ଆକାଶବାଣୀ ସମ୍ବଲପୁର ସମ୍ବାଦ ବିଭାଗ ତରଫୁ ସ୍ୱତନ୍ତ୍ର ରିପୋର୍ଟ। 1987 ମସିହା ଜୁଲାଇ 11 ତାରିଖ ଦିନ ପୃଥିବୀ ଜନସଂଖ୍ୟା 500 କୋଟି ଟପିଥିଲା। ଏ ଦିନକେ ବିଶ୍ୱ ଜନସଂଖ୍ୟା ଦିବସର ସମ୍ଭାବ୍ୟ ବିପଦ ସତର୍କ ଘଣ୍ଟି ଭାବେ ଧରାଯାଇଥିଲା। ତାର୍ ଉତରୁ ଜନସଂଖ୍ୟା ଆୟତ୍ତ ଲାଗି ମିଳିତ ଜାତିସଂଘର ବିକାଶ କାର୍ଯ୍ୟକ୍ରମ ତରଫୁ ଫି ବଛର ଜୁଲାଇ 11 ତାରିଖକେ ବିଶ୍ୱ ଜନସଂଖ୍ୟା ଦିବସ ଭାବେ ପାଲନ କରବାର୍ ଲାଗି ପ୍ରସ୍ତାବ ଅନାଯାଇଥିଲା। ଫି ବଛର ଜନସଂଖ୍ୟା ଆୟତ୍ତ କରବାର୍ ଲାଗି ଗୁଟେ ଲେଖା ଦିବସ ଉପରେ ଧ୍ୟାନ ଯାଇକରି ସଚେତନ କରାଯାଏସି। ଇ ବଛରର ବିଶ୍ୱ ଜନସଂଖ୍ୟା ଦିବସର ବାର୍ତ୍ତା ହଉଛେ, ଆଜିର ଜୁଆନ ପିଢ଼ି ଚାହୁଁଥିବା ପରିବାର ଗଢ଼ବାର୍ ଦିଗେ ସେମାନଙ୍କୁ ବରକସ କରବାର୍। ଜାତିସଂଘର ରିପୋର୍ଟ ଅନୁସାରେ ବିଶ୍ୱର ଜନସଂଖ୍ୟା 100 କୋଟିକେ ପହଞ୍ଚିବାର୍‌କେ ହଜାର ହଜାର ବଛର ଲାଗିଥିଲା। ମାତ୍ରକ ଗଲା 200 ବଛର ଭିତରେ ଇଟା ସାତ ଗୁନା ବଢ଼ିଛେ। 2011 ଜନସଂଖ୍ୟା ଅନୁସାରେ ପୃଥିବୀର ଜନସଂଖ୍ୟା 700 କୋଟି ଥିଲା ବେଲକେ 2021 ବେଲକେ ଇଟା ପାଖାପାଖି 800 କୋଟିକେ ପହଞ୍ଚିଥିଲା। ଲୋକସଂଖ୍ୟା ବଢ଼ବାର୍‌ନୁ ଅର୍ଥନୈତିକ ବିକାଶ, ରୋଜଗାର ସୁଯୋଗ, ପାଏନ୍, ଖାଦ୍ୟ, ଶକ୍ତି, ଜଲବାୟୁ ଉପରେ ପ୍ରତିକୂଳ ପ୍ରଭାବ ପଡୁଛି। ଇ ବାବଦେ ଲୋକମାନଙ୍କୁ ସଚେତନ କରବାର୍ ଲାଗି ଜାତିସଂଘ ତରଫୁ 1989 ମସିହା ବିଶ୍ୱ ଜନସଂଖ୍ୟା ଦିବସ ଭାବେ ପାଲିତ ହେଇ ଆସୁଛି। ଆକାଶବାଣୀ ସମ୍ବଲପୁର ସମ୍ବାଦ ବିଭାଗ ତରଫୁ ମୁଇଁ ବିସ୍ମିତା ପ୍ରଧାନ। ଓଡ଼ିଶା ସାହିତ୍ୟ ଏକାଡେମୀର ସ୍ୱନକ୍ଷତ୍ର ଦିବସ ପାଳନ ଅବସରେ ସୁବର୍ଣ୍ଣପୁର ଜିଲ୍ଲା ସ୍ତରନୁ ଛାତ୍ରଛାତ୍ରୀମାନଙ୍କର ଭିତରେ ଭିନ୍ ଭିନ୍ ପ୍ରତିଯୋଗିତା ହେଇଯାଇଛି। ସୁବର୍ଣ୍ଣପୁର ସଂସ୍କୃତି ଭବନ ଆର୍ ଜିଲ୍ଲା ପାଠାଗାର ଠାନେ ହେଇଥିବାର କାର୍ଯ୍ୟକ୍ରମଥି ଜିଲ୍ଲାର ଭିନ୍ ଭିନ୍ ବିଦ୍ୟାଳୟର ଛାତ୍ରଛାତ୍ରୀମାନେ ଭାଗ ନେଇଥିଲେ। କାର୍ଯ୍ୟକ୍ରମଥି ଅତିରିକ୍ତ ଜିଲ୍ଲାପାଳ ରାଜେନ୍ଦ୍ର ମାଝୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି କୃତି ଛାତ୍ରଛାତ୍ରୀମାନଙ୍କୁ ପୁରସ୍କୃତ କରିଥିଲେ। ଇନର କୃତି ଛାତ୍ରଛାତ୍ରୀମାନେ ରାଜ୍ୟସ୍ତରୀୟ ପ୍ରତିଯୋଗିତାଥି ଜିଲ୍ଲାର ପ୍ରତିନିଧିତ୍ୱ କରବେ। ବଙ୍ଗୋପସାଗରନୁ ବନିଥିବାର ଲଘୁଚାପ ବଲେ 5 ଦିନ ତକ୍ ରାଏଜେ ଘଡ଼ଘଡ଼ି ସହିତେ ବର୍ଷା ଲାଗି ରହେବା। ଆଏବା 24 ଘଣ୍ଟା ଭିତରେ କଳାହାଣ୍ଡି, ବଲାଙ୍ଗୀର, ସୁନ୍ଦରଗଡ଼, ଝାରସୁଗୁଡ଼ା, ବରଗଡ଼, ନୂଆପଡ଼ା ସହିତେ 13ଟା ଜିଲ୍ଲାନୁ ଜବର ବର୍ଷା ହେଇପାରେ ବୋଲିକରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଆଏବା 16ନୁ 27 ତାରିଖ ତକ୍ ଜର୍ମାନୀ ଠାନେ ହେବାର୍‌କେ ଥିବା ବିଶ୍ୱବିଦ୍ୟାଳୟ କ୍ରୀଡ଼ା 2025ଥି ଭାରତର 407 ଜଣ ଭାଗ ନେବେ। ଇଥି ଓଡ଼ିଶାର ଉତ୍କଳ ବିଶ୍ୱବିଦ୍ୟାଳୟ ଆର୍ ସମ୍ବଲପୁର ବିଶ୍ୱବିଦ୍ୟାଳୟନୁ ଝନେ ଲେଖାଁ ଖେଳାଳି ସାମିଲ ଅଛନ୍। ଏଛିନି ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍‌ଥି। ଜୁହାର।